ଅଛନ୍ ୟାର। କୁକୁର ବାଲା ଡରି ମାରୁଛେ। ନାଇଁ ଡରୁ। ମୋର ପଛେ ପଛେ ଯିବୁ, ଚିନ୍ତା ନାଇଁ କର, ଚାଲ। ଭଲ ତ ବଢ଼ାଲେ। ନାଇଁ, ନାଇଁ, କିଛି ନାଇଁ। ଆଗ ନିଜ ପୁରେ ଥାଇ ହି ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି। ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆହା, ଏମନ୍ତ ସମୟ ଦୂତିକା ବ୍ୟୟ, ଦୂତିକାକୁ, ଦୂତିକାକୁ ଯେ। କି ହରଷ ନନ୍ଦ କୁମାର ଦୂତିକାକୁ ଯେ। ଇଏ ମା ଗୋ। ସୁନିଆ, ଦେଖିଆ। ମା ପର ପାଞ୍ଚରା, ତୋର ସରକ ଡେଗୁଛେ ଗାଡ଼। ଆ ଦେଖିଆ, ଦେଖିଆ, ଦେଖିଆ। ନିହେଲା କଥାବାର୍ତ୍ତା କର ସୁକେତା। ଆ ଦେଖ, ହେ ଆଡ଼େ ଦେଖ, ତୋର ବୁଆ ଥୁତନା ଆଡ଼େ ମୁହଁଟା ଥିସି। ଏ ଦେଖ, ଉପରକେ ଥୁତନା ଟେକ ନ, ଦେଖିଲୁ? ଦେଖିଲୁ, ଦେଖିଲୁ? କାଣା ଦେଖିଲୁ? ବାବୁ। ବାବୁ? କାଁ ବାବୁ ଦେଖିଲୁ? ବାବୁ। ବାବୁ ଦେଖିଲୁ? ଇଟା। ବାବୁ ହେରେ ମୁଇଁ ହଉଛେ ଡାବୁ। ତୁଇ କାଣା ଡାବୁ? କୁକୁରା ଡାବୁ। ଏ ମାଗୋ, ଇତିହାର ବାହାର ଦିନ ବି କୁକୁରା ଡାବୁଛୁ। ଛି, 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 ଛି। ହଇ କି ବାପ ଧନ କଳା କହ୍ନାଇ। ହଇ କି ଦିଦି ସୟାନୀ। ତୁମେ ମତେ ଡାକ ଦେଲ? ହଁ, ହଁ। ନା ଗୋ, ଏତେ ରାତିରେ? ଏତେ ରାତିରେ ମାନେ ଯେତେବେଳେ ମୋର କାମ ପଡ଼ବା, ହେତେ ବେଳକେ କଣ ଡାକମି? ଇଏ ମା, ହେନ୍ତା ହେଲେ ଜାଣା ବି କାମ ଅଛେ ବା, ମତେ ଖୁଲି ଖିଲା କରି କହ। ଏ ବୁଆ ପିଲା। ହଁ। ବିଦେଶୀ ବୁଆ, ମୁଇଁ ଆଘ ନେମି ବୁଆ। କାଣା ନେବୁ? ଆଘ ଦେବା, ମୁଇଁ ଆଘ ଖୁଲସି ର। କାଣା ଖୁଲୁଛୁ? ମାଲା ରେ ମା, ଦେଲାନ ଖୁଲି ସବୁ। ତତେ ସାମାନ ପତର ଖୁଲବାନି। କାଣା ସେ? ଦେଖ ଗୋ, ଢୁଲିଆର ମାହାରସା ଦେଖ, କେନ୍ତା ଖୁଲି ଦେଲାନ। ଆତ୍ମା ଭିତରେ। ମତେ ଯେ ଦେବା ରେ। ହଇ ଗୋ, ତମେ ବି କହି ନି ଜାନବାର। ଆଗୋ ବାବୁ, ଖୁଲି ଖୁଲା କରି କହ ବୋଲଛ, ଇ ପୁରା ଠିକ ବୁଝିଛି। ଆଗୋ ବାବୁ, ମନର କଥା ଖୋଲିକରି କହ ବୋଲ ତ କିନି। ହଁ, ହେନ୍ତା ନାଇଁ ବୋଲି ନ ବା। ନାଇଁ ବୋଲି। ହେନ୍ତା ନାଇଁ ମାମୁଁ, ପିଲାକେ ଦେଖିଦେଲେ ମତେ ଦୁଃଖ ଲାଗି ଯାଏସି ଜାନଛୁ। ହଏ ଗୋ। ପିଲାକେ ପଚରାସି ତ, ମାମୁଁ ଗୋ, ଦୂତୀ ବୋଲି କିମ୍ପାଇ ଡାକିଲ? ଦୂତୀ ବୋଲି କିମ୍ପାଇ ଡାକିଲ ମୋହନ, ଇଟା କାଣା କଲ ଗୋ? ମା, ଟିକଲି ବି ପଡ଼ି ଯାଉଛେ, ରଖି ଦେଇଥା। ହଁ, ମାମୁଁ ଗୋ, ଦୂତୀ ବୋଲି କିମ୍ପାଇ ଡାକିଲ, ଦୂତୀ ବୋଲି କିମ୍ପାଇ ଡାକିଲ ମୋହନ, ଇଟା କାଣା କଲ ଗୋ? ମତେ ସାରି ଦେଲ ଓ ମା। ଇ ଛୁଆ ପିଲାର ମା ବୋଲି ବି ନାଇଁ ଜାନୁଛେ, ଅଧ ରାତିରେ ଡାକୁଛେ। ମୁଇଁ ପଲାଲ କାଁ ବଇନି ଗୋ, ଖସିରିଲ ଯେ ଉଲଗିଟେ ହଉଛେ। କାଣା ଚାବୁଛ? ଚନା। ମାମୁଁ ଗୋ, ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ମତେ ସାରି ଦେଲ ମା। ଦୂତୀ ବୋଲି କିମ୍ପାଇ ଡାକିଲ, ଦୂତୀ ବୋଲି କିମ୍ପାଇ ଡାକିଲ ମୋହନ, ଇଟା କାଣା କଲ ଗୋ? କରି, ହେଡ଼େ ହେଡ଼େ ଛୁଆ ପିଲା ଛାଡ଼ିକରି ଆଇଛେଁ, ଦେଖ ତ ଗୋ, କାଣା ବିପଦ ପଡଲା, କାଣା ନାଇଁ, ରଜା ଘର ପିଲା। କେଡ଼େ କେଡ଼େ ଛୁଆ ଛାଡ଼ିକରି ପଲେଇ ଆଇଛେ, ଦେଖ। ଦେଖ, କେନ୍ ଭଟ୍ରି ହେବା କା କହ, ଆଗ କିସ ବିପତ୍ତି ପଡ଼ିଲା ଗୋ, କହ ଗୋ ମୋର୍ ଶ୍ରୀପତି ମା। ଏ କିସ ବିପତ୍ତି ପଡ଼ିଲା ମା, କହ ଗୋ ମୋର୍ ଶ୍ରୀପତି ଗୋ। ଡାକ ଶୁଣି ଡହକ ବିକଲ, ଡାକ ଶୁଣି ଡହକ ବିକଲ ମୋର୍ ମନ। ମତେ କହିଦେନ ଗୋ। ମାମୁଁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି ଗୋ ମାମୁଁ। ହେଲେ ଇ ପିଲାର କାଣା ହେଇଥିବା ଅସୁବିଧା ବୋଲିକିରି ମୋର୍ ମନଟା ଘାଣ୍ଟି ସାନି ହେଇଯାଉଛେ, ଦେଖ ତ ଗୋ ମାମୁଁ। ଆଗ ହଜିଥିଲେ ଖୋଜି ଦେମି ମା, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ। ହଜିଥିଲେ ଖୋଜି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି ମା। ପଞ୍ଚାନନ କହୁଅଛେ କହ, ପଞ୍ଚାନନ କହୁଅଛେ କହ ମୋହନ, ଇଟା କାଣା କଲ ଗୋ, ମତେ ମାରି ଦେଲ ମା। ଆଗ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଳୁଣୀ ତୁଲେ ମୁଇଁ। କରି ନାହିଁ ରାସ ଆଜ ଯାଏ ବାସ ଦୂତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାହିଁ ଗୋ ଦୂତିକା। ହଇ କି ବାପ ଧନ କଳା କର ନାହିଁ। ହଇ କି ଦିଦି ଶୁଣି। ନା ଗୋ, ତୁମର କାଁ ଅସୁବିଧା ହେଲା ଗୋ ବା? କାଣା ଅସୁବିଧା ହେଲା ବୋଲଛ? ତୁମେ ତ ରଜା ଘର। କାଣା ନାଇଁ ଅସୁବିଧା ହେଲା ହେଟା କହ ସଜନୀ। ଏ ବୁଆ ଗୋ ମା। ଆଜି ମହାନ ବିପଦରେ ପଡ଼ି ଯାଇଛେ ମୁଇଁ। କାଁ ବୋଇଲ, କାଁ ବୋଇଲ? ମୁଇଁ ଘୋରି ବିପଦରେ ପଡ଼ି ଯାଇଛେ ଗୋ। ମାରିଦେଲୁ, ମୁଇଁ ଭାବୁଥା, ମୁଇଁ ଭାବୁଥା। ଇ ବିଚରାର ବିପଦ ନାଇଁ ପଡଲେ ମତେ ଠଟେ ନାଇଁ ବୋଲଥା। କାଁ ବିପଦ ପଡଲା ଗୋ ବାବୁ? ଆଜି ମଝା ନଦୀ ଉପରେ ଓହଲି ଯିବାର ଉପରେ ଅଛେ ସଜନୀ ମୁଇଁ। ମଝା ନଦୀ? ହଁ। ତତେ ଠିକ ହେଇଛେ, ତତେ ପାଏ, ତତେ ପାଏ। ଜଲଦି ଯିବୁ ବୋଲୁଛେ। ତତେ ତୋର ଲାଗି ଯେଭେ ମରମି, ତୋର ଲାଗି ମରମି ବୋଲ ତ ମୁଇଁ। ତତେ ପାଏ, ତତେ ପାଏ। ଆର୍ ଦୂତୀକେ ଅଧା କେଜି, ଅଧା କେଜି, ଆର୍ ମତେ କେଜେ ନି ହେଲେ ନି। ତୋର ହୁଆ ଥୁତନା, ଜଣକର ଜୀବନ ଗଲା କେ କେଜି କେଜି କାଣା ଭାଗ ବଣ୍ଟା କରୁଛୁ? ତତେ ଇ ପାନ୍ ଦେଲା ଠାରେ କିଏ ବଲା ମାର୍ବଲ ବସେଇଛେ ଆମର ଘରେ। ପିଲେଟ ବାଲା ଘର ବଲବୁ। ପିଲଟ ବାଲା। ମୁଇଁ କାଁ ଜାନିଛେଁ ବା? ଯେ ସଜନୀ, ହେନ୍ତା ମଝା ନଦୀ ନୁହେଁ ସେ। କେନ୍ତା ମଝା? ମୁଇଁ ଅଲଗା ମଝା ନଦୀ ଭସି ଯାଇଛେ। ଇଏ ମା। ହଁ, ହଁ। କହ ତ ମତେ କହ। ଆଜି ଦେଖୁ ଦେଖୁ ଦେଲି ଦେଖି। ଆଇ, ଆଇ, ଆଇ। ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ହଏ, ହଏ। ଆରେ ଚାନ୍ଦିନୀ ରାତିରେ ସୁନା ମଗନ ସୁନ୍ଦରୀ ଲେତି। ଏ ମା ଗୋ, କିଏ ଲେତି ବିକି ଆନିଥିଲା? ହଏ, ହଏ। କିଏ ଆନିଥିଲା? କିଏ ଆନିଥିଲା ଲେତି ବିକି? ଇ ବଜାରେ ବିକୁଥିଲେ? ସଜନୀ, ହେନ୍ତା ଲେତି ବିକା କଥା ନୁହେଁ ସେ। କାଁ କଥା ସେ? ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖୁ ଦେଲି ଦେଖି ରେ ଦୂତୀ। ଚାନ୍ଦିନୀ ରାତି ମୋର ସୁନାରେ ସୁନ୍ଦରୀ ଲେତି। ଯମୁନା ଘାଟେ ଥିଲା ହଳଦୀ ମାଖି। ଯମୁନା ଘାଟ ତିଲେ ହଳଦୀ ମାଖି ଗୋ ଦୂତୀ। ନାଇଁ ହେଲା ଟାକି ରେ ସୁନା ମୋର ଦେଇଛେ ଦେଖି। ହଇ ଗି ସଜନୀ। କି ବାପା? କାଁ ହେଇଥିଲା ଜାନଛ? ନାଇଁ, ନାଇଁ। ଯେତେବେଲେ ସେ ଯମୁନା କୂଳେ କଦମ୍ବ ମୂଳରେ ଦେଖିଛେଁ। ଆଗୋ ଗୁରି ମୁହେଁ ମାଖେ ପାଉଡର, ଆର୍ ଶାଢ଼ୀ ପିନ୍ଧେ ଲହର ଝପର ଗୋ, ଶାଢ଼ୀ ପିନ୍ଧେ ଲହର ଝପର। କେ ମା ଗୋ, କେ ମା ଗୋ, କେ ମା ଗୋ। ଇ କିଏ କେନ୍ତା କରି ପିନ୍ଧିଥିଲା ସେଟା ବି ନିଧା କରୁଛେ, ଏଡ଼କି ଟିକେ ଅଛି ଆର୍। କେନ୍ତା ପିନ୍ଧୁଥିସି ତାହାକେ ନିଜେ କରୁଥିସି ଏଟା। ଗୁରି ମୁହେଁ ପାଉଡର ମାଖିଥାଏ ଧନ ଆର୍ ସୁନ୍ଦର ଦିଶଥାଏ। ମା ଗୋ। ଆର୍ ଶାଢ଼ୀ ପିନ୍ଧିଥନ୍ ଯେ। ହଁ। କାଣା କହେମି ଧନ? ରେଡ଼ି ନି ଦିଶୁଥା କସ। ରେଡ଼ି ନି ଦିଶୁଥା, ଏଟା କାଁ ହେଲା ଯେ ନି ଦିଶୁଥା ଜାନିଛୁ? କାଁ ଯେ? ଚପଲ କାହିଁ ପାଏଲା ପିନ୍ଧବା ଯେ ରେଡ଼ି ନି ଦିଶେ। ଓ, ବିନା ଚପଲ ବାଲି। ବିନା ଚପଲ କାହିଁ ପାଏଲା? ହେନ୍ତା ନୁହେଁ ସେ, ଶାଢ଼ୀ ତାଙ୍କର ରେଡ଼ି ନି ଦିଶୁଥା ପିନ୍ଧିଥିଲେ। ଆହା। ଆର୍ ଗୋଟେ କଥା। କାଇଁ ନା? ଆଗୋ ପାଦେ ମାଖିଥିଲା ଅଲତା ଗୋ, କାଣା କହେମି ଏନ୍ତା ଦିଶୁଥା ରେ, କାଣା କହେମି ଏନ୍ତା ଦିଶୁଥା। ଏ ବା, କେନ୍ତା ଦିଶୁଥା? ଲାଲ ଦିଶୁଥା ଗୋ। ପିଲା ଦେଖଲା ଯେ ଲାଲ ଜୋର ଜୋର ଦିଶୁଥା। ଆର୍ ମୁଇଁ ଯେନ୍ତା ଦେଖିଦେନି, ଟଟର କଲା। ତୋର ବୁଆ ଥୁତନା କଲା। ଇ ଅଲତା ମାନେ କଲିଆଟା ଥିସି। ଇ ଶାଢ଼ୀର ଧଡ଼ିକେ ଦେଖିଛେ। ଓ, ଧଡ଼ି। ଆର୍ ମୁଇଁ ଯେ ଶାଢ଼ୀ ଧଡ଼ି ନା ଟିକେ ଟିକେ ହେଲା, ତାକର ରେଡ଼ି ଦେଖା ପାନି ଏ ଅଲତା ମାଖିଥନ୍। ମାଖିଥିବା। ହଁ, ହଁ। ଆଗୋ ଗୁରି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲହର ଝପର ରେ, ଶାଢ଼ୀ ପିନ୍ଧେ ଲହର ଝପର। ଆର୍ ପାଦେ ମାଖିଥିଲା ଅଲତା, କାଣା କହେମି ଏନ୍ତା ଦିଶୁଥା ଗୋ, କାଣା କହେମି ଏନ୍ତା ଦିଶୁଥା। ଋଷି ମୁନି ନେଇ ପାରନ ଡାକି, ଋଷି ମୁନି ନେଇ ପାରନ ଡାକି ଗୋ ଦୂତୀ। ଆର୍ ଦେଇଛେ ଦେଖି ରେ ସୁନା ମୋର ଚାନ୍ଦିନୀ ରାତି। ସଜନୀ, ଆର୍ ଗୁଟେ କଥା କହେବା ଲାଗି ବଡ଼ା ଲାଜ ଲାଗୁଛେ ବବା ମତେ। କାଇଁ ନା ଗୋ ବା? କାଣା କେ ଲାଜେ ହଉଛୁ? ସେ କଥା କହେବା ଲାଗି ଲାଜ ଲାଗୁଛେ। ବୋଇଲେ ଲାଜେ ଯଦି ହଉଛୁ ବୋଇଲେ ତୋର ଲାଜ ଦେ ଯେ ମୁଇଁ ବିକି ଯିମି। ତୋର ବୁଆ, ତୁଇ ତ ନାଇଁ ଲାଜମହଲ ମାନେ ବିକି ଯାଏସନ୍। ଦେଖିଛୁ, ଦେଖିଛୁ? ଲାଜମହଲ ବିକୁଛୁ। ଯେ ସଜନୀ, ବେ। କହେମି ତ। କହ ଗୋ ବା। ଆଗୋ ଗାଲେ ଥିଲା ରାଶି ଚିହ୍ନଟେ ଗୋ, ଆର୍ ଭାବୁଥିନି ଦେତି ଚୁମାଟେ, କାଏଁ ଭାବୁଥିନି ଦେତି ଚୁମାଟେ। ଦେଇଥିତୁ, ଦେଇଥିତୁ, ଭରି ରୂପରେ ଚାଲନି ଆର୍ ହେତି ଲାଗି କରୁଛେ ଭାଲନି। ଆର୍ ମନ୍ ନିକେ ଆଇଥିତୁ, ଭଟ ଭଟ୍ଟା ନୁ ଆଇଥିତୁ। ମୁଇଁ ଭାବନି ଗୋ, ଚିନ୍ତା କନି। ହଁ। କାଁ ବଲବେ, କାଁ ନି ଗା, ବଇନି ନା ଗା। ସଜନୀ, ଆଗୋ ଗାଲେ ଥିଲା ରାଶି ଚିହ୍ନଟେ, ଭାବୁଥିନି ଦେତି ଚୁମାଟେ, ଭାବୁଥିନି ଦେତି ଚୁମାଟେ। ହାତ ଧରି କହୁଛେଁ ତତେ, ଆନି ଦେଗା ସେ ରାନୀକେ, ଆନି ଦେଗା ସେ ଧନକେ। ଉଗ୍ରସେନ ଭାବୁଅଛେ ରାତି, ଉଗ୍ରସେନ ଭାବୁଅଛେ ରାତି ଗୋ ଦୂତୀ। ଦେଇଛେ ଦେଖି ରେ ସୁନା ମୋର ରାତି ରାତି। ହଇ କି ସଜନୀ? ହଇ କି କାକା? ମୋର କାକାର ମିତାନ ଦିଶି କିନି। ବାପା ହେଲେ ବଲ। ତୋର ବାବା ତୋର ବି ଦିଶୁଥିବା। ନି ଗୋ ଦିଶି। ସଜନୀ। ଏ ତାର ଗୁରିଆ ଗୁରିଆ ଫୁଲକା ଗାଲ, ଆର୍ ଛୋଟ ଟିକଲି ଟିକା ଗୋ ଦୂତୀ କା, ଦୂତୀ କା, ମୋର ଦୂତୀ କା। ଜାକ ତ ନାତ, ନାକ ତ ନାତ, ଜାକ ତ। ଆଏ, ଆଏ। ନାଇଁ, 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 ଏ ବୁଆ, ତୁଇ ଅଛୁ, ମୁଇଁ ପଲାଲୁ କାଁ ବଲସିନି। ନାଇଁ, ନାଇଁ, ହେନ୍ତା କରି ବଜାବୁ। ସଜନୀ, ଏ ତାର ଗୁରିଆ ଗୁରିଆ ଫୁଲକା ଗାଲ, ଛୋଟ ଟିକଲି ଟିକା ଗୋ ଦୂତୀ କା, ଦୂତୀ କା, ମୋର ଦୂତୀ କା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲ, ଛୋଟ ଟିକଲି ଟିକା ଗୋ ଦୂତୀ କା, ଦୂତୀ କା, ମୋର ଦୂତୀ କା। କହ ଗୋ, ହେଟା ଗୋ, ହେ ରାନୀ, କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା? ହେ ଧନ ଗୋ, ହେ ସୁନା ଗୋ, ହେ ରାନୀ, କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା? ସଜନୀ, ଆଗୋ ଲାଲ ବ୍ଲାଉଜ ଫେନ୍ସି ଶାଢ଼ୀ, ଆର୍ ଫୁଲକା ଫୁଲକା ଗାଲରେ ତାର ଲୁବଲୁଭିଆ ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରି ନେତି ଘାଏ ଗେଲ। ମତେ ସେ ରାଧା ବୋଲୁଛେ, ମୁଇଁ ସେ ଦୂତୀ ଗୋ। କହୁଛେ ହେନ୍ତା ବୋଲି ଗୋ, ତତେ ନି ଜାନବାର୍ ତୁଇ, 90 ବରଷ ହେଲା ପତେ ତତେ ଗୋ। ତୋର ସାଙ୍ଗର ପରେ ଗଛ ଖୋଟ ନି ନ ଆରୁ। ମୋର୍ ସାଙ୍ଗର ମୁଇଁ ବି ନି ବଞ୍ଚିଛେଁ, କେତେ ଉଷୋ କଷା। ହଁ, ହଁ। ସେଇ ବୋଲି ଧରୁଛୁ ମାଝି ହାତ ବବୁଆ। ହଁ। ମାଝି ହାତ କେନ୍ତା ଅସ୍କଟିଆ ଲାଗ୍ସି ମତେ। ତତେ ନି ରୁଚଉଛି। ମାନେ ଝାଡ଼ା ଗଲେ ଛୁଇଁଛନ୍। ବାବୁରେ, ସଜନୀ, ଆଗୋ ଲାଲି ବ୍ଲାଉଜ ଫେନ୍ସି ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁଭିଆ ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରି ନେ ଦିଘା ଗେଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରି ନେ ଦିଘା ଗେଲ। ଆର୍ କହି ହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ଆରେ କହି ହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାନୀ, ହେ ସୁନା, କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା? ହେ କି ସଜନୀ, ସେ ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖାଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ଡାକିଛେ ମୋର୍ ମାଇକେ ଘା ଆନି ଦେବ ବୋଲିକିରି। ଏ ହେ, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ମୁଇଁ ଯେ କାଁ କଥା କହେବାରେ, ପିଲା ବରଚାର ତାର ଥୁତନା। ଆର୍ କାଁ କଥା କହେମି ଗୋ ସଜନୀ, ମୋର୍ କାଣା ହେଲେ ଆର୍ ଉଣା ଅଛେ? ହେ ଟିକେ ଉଣା ଅଛେ, ଟିକେ ପୂର୍ଣ୍ଣ କରିଦେତ ବୋଲେ ଭଲ୍ ହେତା। ଆଗୋ ବାବୁ। ହଁ। ମୁଇଁ ନାଇଁ ଯାଇ ପାରେ ବା। କେନ୍ତା? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବନୁ? କେବନୁ ବୋଇଲେ 6 ମାସ ହେଇଗଲାନ। 6 ମାସ ହେଇଗଲା? ଏ ବା, 6 ମାସ ହେଇଗଲାନ? ପିଲା। ହଁ। 6 ମାସ ହେଇଗଲାନ ଦୁତିକା ମାନେ ସୁର୍ ପାଇବାର। ମୁଇଁ ହେଲେ କେବେ ସୁର୍ ପାଇଛେ ଛାଡ଼ି ଦେଇଛନ୍ ବୋଲିକିରି। ଆର୍ ମାସେ ଅଛେ, ହେନ୍ତା ହେଲେ ପିଠା ମୁଢା ଖୁଏଇ ଦିମା। ଥୁତନା ଖୁଇ ଯାଉଛେ, କାମ ଧନ୍ଦା ଛାଡ଼ଲେ ବି କୁନୁ ଆଇଛନ୍। ଲାଇନ ସର୍ଟ ମାରବା ଚଢ଼ ନାଇଁ ମୋର ବୁଆ। ଆରେ ଦୁତିର୍ କାମ କବାର୍ ଛାଡ଼ବାର୍ 6 ମାସ ହେଲାନ କହୁଛନ୍। ଓ, ମୁଇଁ ଯେ ଦୁତିକା 6 ମାସ ହେଇଗଲାନ ନାଇଁ ବୋଲଛେ। ସଜନୀ, 6 ମାସ ହଉ କି ବର୍ଷେ ହଉ, ସେ କଥା ଛାଡ଼। ଆଜି ଦିନେ ବାଗୁର ମୋର୍ କଥା ମାନ। ହଁ ଗୋ ବା। ଆର୍ କେଭେ ନାଇଁ ଯିବ ଗୋ। ଆର୍ କେଭେ, କେଭେ ନାଇଁ ଯା। କେଭେ, କେଭେ ବି ନାଇଁ ଡାକେ ଆରୁ। ଇ ମାଇ ବଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ବଏଲେ? ଚଲବା କେଁ? କିଏ କହିଲା ନାଇଁ ଚଲେ? ଚଲଲେ ଚଲତା, ଚଲେଇ ଦେତି। ଚଲୁଛେ। ନାଇଁ ଚଲେ, କେନ୍ତା କରି ଚଲବା? ଆରେ ବିନି ମେଘକେ ବର୍ଷି ଯାସି ପାନି ମୋର ଦୁତି ନଦୀ। ଆରେ ଗରିଆର ଉପରେ ବାଜି ଗଲା ଗିନି। କାଇଛା ଗିନି ଆର୍ କାଇଛା ବର୍ଷା। ହଏ ଗୋ। ଓ, ହେନେ ବର୍ଷା ହଉଛେ। ସଜନୀ। ଆରେ ବିନି ମେଘକେ ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ବିନି ମେଘକେ ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ମୋର୍ କଥା ମାନି ଦୁତି ଯିବ ରାଧାପୁର, ତା ପିରତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧାପୁର, ବା ପିରତି ଅଛେ ବୋଲି ନାଇଁ କରବ ପର। ଛଲ କରୁଛେ, ଆରେ ଛଲ କରୁଛେ, ଛଲ କରୁଛେ ତ ମୁନା।